ଜୁହାର, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମା ସମଲେଇ କୃପାରୁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ PSR Sambalpuri ବ୍ଲଗ୍କେ। ତ ଦେଖୁନ୍, ଏଟା ଆମେ କେନ୍କେ ପହଞ୍ଚି ଯାଇଛୁଁ, ଆଉ ଇଥନୁ ଆମେ ଏଟା ଫର୍ଣ୍ଣିଚର୍ ହୋମ୍ ବରଗଡ଼କେ ପହଞ୍ଚି ଯାଇଛୁଁ। ଇନୁ ଗୁଟେ ଭଲ୍ ଫର୍ଣ୍ଣିଚର୍ଟେ ବାଛିକରି ନେବାର୍ ଅଛେ, ତ ସେଥିର୍ ଲାଗି ଆମେ ଆସିଥିଲୁ। ପଲେଇ ଆସିଛୁ କେନ୍କେ ଏଟା, ଜୟଶ୍ରୀ ହୋଟେଲ ବରଗଡ଼। ତ ବହୁତ ସାରା ହେତ୍କି ଦିନ ହେଲା ପରେ ସବୁ ମାର୍କେଟିଂ ଫାର୍କେଟିଂ କରି କୁରା କରି ସବୁ କଲା ବେଲେ ଟାଇମ୍ ହେଇଗଲା। ତୁନ୍ ଶାଗ ମାର୍କେଟିଂ, ପନିର ଫନିର ଯାଇକରି, ସବୁ ସାମାନ ନେଇକେ ସବୁକେ ମାର୍କେଟିଂ କଲା ବେଲେ ଟାଇମ୍ ହେଇଗଲା। ଆଉ ଇହାଦେ ଫର୍ଣ୍ଣିଚର୍ ହୋମ୍ ଯାଇଥିଲୁ ଆମେ। ଆଉ ସେନୁ ବଢ଼ିଆ ଜିନିଷଟେ ଚଏସ୍ କରିକି ଅନା ହଉଛେ, ଆପଣମାନଙ୍କୁ ଦେଖା ହେବା ଘରକେ ପହଞ୍ଚିଲେ ସେଟା। ତ ଇହାଦେ ଜୟଶ୍ରୀ ହୋଟେଲ ଅଛେ ଆମର ପୁରୋହିତ ଜେନେରାଲ ହସ୍ପିଟାଲ ସାମନାରେ। ବଢ଼ିଆ ହୋଟେଲଟେ, ବଢ଼ିଆ ଖାନା, ଟେଷ୍ଟି, ଓଭରଅଲ୍ ବହୁତ ବଢ଼ିଆ ଲାଗ୍ସି। ତ ଇହାଦେ ଖାନା ମଗା ହେଇଛେ, ଖାନା ଆସୁଛେ, ଦେଖ କାଣା ଆସୁଛେ, ତାପରେ କାଣା ଖାଏମା ଆଉ ଘରକେ ଯିମା, ବହୁତ ଟିକେ କାମ ଅଛେ ଘରେ ଫେରିକା। ତ କଣ୍ଟିନ୍ୟୁ କରୁନ୍ ଆମର ଭିଡ଼ିଓକେ। ଦେଖୁନ୍, ଷ୍ଟାର୍ଟରରେ ମସଲା ପାପଡ଼ ଆସିଗଲା। ଆଉ ଭୋକା ହେଇଯାଇଥିଲୁ, ତାପରେ କ୍ରୁମ୍ କ୍ରୁମ୍ ଖାଇବା ଷ୍ଟାର୍ଟ ହେଇଗଲାନ। ଦେଖୁନ୍, କେନ୍ତା ବଢ଼ିଆ ହେଇଛେ ଯେ। ଦେଖୁନ୍, ଏଟା ମୋରଟା। ଦେଖୁନ୍, ପନିର ବିରିୟାନୀ ଆସିଗଲା, ରାୟତା, ପନିର ବିରିୟାନୀ। ଏଇଟା ଗୋଟେ ଚଟଣି, ବହୁତ ବଢ଼ିଆ ଚଟଣି ବନାସନ୍। ଏଇ ଚଟଣି ଯେବେ ବି ଆପଣମାନେ ଆସିଲେ ନି କେଁ, ଚଟଣି ମାଗବେ, ଦେସନ୍। ଚଟଣି କମ୍ପ୍ଲିମେଣ୍ଟାରୀ ହେ, ବାକି ଭୁଲି ଯାଏସନ୍ କେତେ କେତେ ବେଲେ। ଚଟଣି ମାଗବେ, ଚଟଣି ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ଏଇଟା ସାଦା ଭାତ, ସାଦା ଭାତ ବି ଇନ ବହୁତ ବଢ଼ିଆ ଲାଗ୍ସି। ଭାତ ଗୁଟେ, ଡାଲ ଫ୍ରାଏ ଗୁଟେ ବହୁତ ବଢ଼ିଆ ଲାଗ୍ସି। ଆଉ ଟ୍ରାଏ କରବେ ଆସିକରି ଇନ, ବହୁତ ଟେଷ୍ଟି ଥିସି ସବୁ ଜିନିଷ୍। ଦେଖୁନ୍, ମସରୁମ୍ ମସଲା ଆସିଗଲା, ଟେଷ୍ଟି ଅଛେ। ଆଉ ଏଇଟା ଚାଲିଛେ ଆମର ଖାନା। କାରଣ ଆସୁନ୍, ଜଏନ୍ କରୁନ୍, ଖାଉନ୍, ଅଟକି ନି ହେବାର ଆଉ, ଜଲ୍ଦି ଜଲ୍ଦି ଖାଉନ୍। ଫେର୍ ସ୍ପେଶାଲ ଆଜି ଭିଡ଼ିଓର ଦେଖ। ଦେଖୁନ୍, ବହୁତ ଦିନର ୱେଟିଂ ପରେ ଏଇ ଜିନିଷଟେ ଆସଲା। ବହୁତ ଦିନ ଭାବିଥିଲୁ ଏଇଟା ଆସବା ବୋଲିକିରି, ଦେଖୁନ୍ ଆସିଗଲା, ଆସୁଛେ ଆଉ ଦେଖମା ଚାଲୁନ୍। ଦେଖୁନ୍, ଗାଡ଼ି ଲାଗି ଯାଇଛେ, ଗାଡ଼ିର ଅନଲୋଡ ହେଇକରି ଆନୁଛନ୍ ଏଠି ସବୁ। ଦେଖୁନ୍, ଫାର୍ଷ୍ଟ ଚେୟାର ଦୁଇଟା ଆସଲା, ତାପରେ ସବୁ ପୋର୍ଟିକୋ ସାଇଡ଼ରୁ ଉଠେଇ ଦେଇଛନ୍, ସିଢ଼ିରୁ କେତେ ଆନବେ ବୋଲିକିରି ସବୁ ଉପରକେ ଉଠେଇ ଦେଇଛନ୍। ସାଙ୍ଗେ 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 ହେଇଯିବା ଏଟା, ସବୁ ଅନଲୋଡ଼ିଂ ହେଇଗଲା, ସାଙ୍ଗେ ସାଙ୍ଗେ ଲାଗିଯିବା। ଦେଖୁନ୍, ମେନ୍ ଯନ୍ତ୍ରଟା ଆସିଛେ ଇହାଦେ ମୋର୍ ସାଇଡ଼ର। ମୁସ୍କିଲ ଜିନିଷ ହେ। ବହୁତ ଓଜନ ଥିଲା, ବହୁତ କଷ୍ଟେ ଆନଲେ, ଉପରକେ ଚଢ଼ାଲେ ଚାରି ଜଣ ମିଶିକିରି, ଆଉ ଆନିକିରି ଇଟା ଫେରକେ ଯେନ୍ ରୁମରେ ରଖବାର କଥା ସେ ରୁମରେ ରଖଲେ। ଦେଖୁନ୍, ଗୋଟେ ସେଟଅପ୍ ମସ୍ତ ହେବାର ଉପରେ। ଏଟା ମୁଡ୍ ହେ। ସବୁ ପାର୍ଟସ୍ ମାନେ ଅଧା ଅଧା କରି ଆସୁଛେ। ତକିଆ ସ୍ଲିପୱେଲର ଜେନେକ୍ସ 1.0, ବହୁତ ବଢ଼ିଆ କ୍ୱାଲିଟି ଅଛେ ତାର। ଦେଖୁନ୍, ସବୁ ପାର୍ଟସ୍ ମାନେ ଇହାଦେ ଆସେମ୍ବଲ୍ ହେବା। ଫେର୍ ଦୁଇଟା ଚେୟାର ବି ବନା ହେଇଛେ। ଆଉ ଏ ଯେନ୍ ମୁଚରାଟା ଅଛେ, ହେଟା ଦୁଇଟା ଦେଇଥିଲା ତାର ସାଙ୍ଗେ, କେନ୍ଟା ଦେଇଥିଲା ଦେଖମି, ଦୁଇଟା ଅନା ହେଲା। ଇହାଦେ ଫ୍ୟାମିଲି ହେଲେନ ତ ମା, ବାପା, ଭଉଣୀ ସମସ୍ତେ ଆସବେ, ତ ସମସ୍ତଙ୍କର ଲାଗି ଜାଗା ଦରକାର, ସେ ହିସାବେ ସବୁ ପ୍ଲାନିଂ କରାହଉଛେ। ଆଉ ପରିବାର ନୁ ନେଇକିରି ବଡ଼ ଜିନିଷ୍ କାଣା ହେ? କାଣା ଦେଖୁଛୁ ରେ? କାଣା ଦେଖୁଛୁ? ଘରେ ଯାହା ବି କାମ ହେଲା, ସେ ଦେଖବା, ଅଲଗା ଲୋକ୍ ଦେଖୁନ୍ ନି ଦେଖୁନ୍, ମୋର ବି ହେ ନା। ତ ଦେଖୁନ୍, ଏଟା ଫିଟିଂ ଫିଟିଂ ଚାଲିଛେ, ବହୁତ ଜଲ୍ଦି ରେଡ଼ି ହେଇଯିବା। ଦେଖୁନ୍, ରେଡ଼ି ହେଇଗଲା, ଆଉ ପୁରା ସେଟଅପ୍ କରିକି ପୁରା ରେଡ଼ି କରିକି ପଳେଇଲେ ସମସ୍ତେ। ଦେଖୁନ୍, ସକାଳ ହେଇଗଲାନେ, ଆଉ ଖଟ୍ ଆନଲା ପରେ ଟିକେ ଘର ଦ୍ୱାର ସଫା ସୁଫି କରିକି ପୁରା ରେଡ଼ି କରବାର୍କେ ପଡ଼ବା। ଆଉ ମୁଇଁ ଟିକେ ଘରର କାମରେ ଲାଗିଛେଁ। କାଁ କାଁ ଲାଗିଛେ ଦେଖୁନ୍, ଯନ୍ତ୍ରପାତି ମାନେ ସବୁ ବାହାରି ଯାଇଛେ। ଏଟା ସ୍ପ୍ରିଙ୍ଗ, ଇନ ଭଗବାନଙ୍କର ଜାଗାନ ପର୍ଦା ଟିକେ ଲାଗ୍ବା। ଆଉ ଗେଟ୍ ସାମନାନ ଭଗବାନ ଅଛନ୍ ସବୁବେଲେ, ବୋଇଲେ ତାକର୍ ଲାଗି ଟିକେ ପର୍ଦା ପ୍ଲାନିଂଟା କରାହଉଛେ। ମେସିନ୍ ଫେସିନ୍ ଯନ୍ତ୍ରପାତି ସବୁ ରେଡ଼ି। ଲାଇନ୍ ବି ପଲାଲା ଇହାଦେ। ଏଟା ଆମର ବ୍ୟାଟେରୀ ବଲ୍ବ ଜଳୁଛେ। ଆଉ ଏଟା ଡ୍ରିଲ୍ ବିଟ୍, ତାପରେ ସବୁ ସାମାନ ମାନେ, ଯନ୍ତ୍ରପାତି, ଏଟା ଇଲେକ୍ଟ୍ରିକାଲ ବାକସ ହେ, ଏଥିରେ ସବୁ ଯନ୍ତ୍ରପାତି ରେଡି ହେଇଥିସି, ସବୁ ଏମର୍ଜେନ୍ସି କାମ ଲାଗି। ଖାଲି ମେଡିକାଲ ଷ୍ଟାଫ୍ ହେଲେ ନାଇଁ ହୁଏ, କିଛି ଟାଇମ୍ ଇଲେକ୍ଟ୍ରିସିଆନ, ମେକାନିକ୍ ବି ବନବାର୍କେ ପଡ଼୍ସି। ତ ଚଲୁନ୍, ଆଜି ବହୁତ ସାରା କାମ ଅଛେ, ଆଗେ ନିପଟାମା, ଫେର୍ ଡ୍ୟୁଟି ଜଏନ୍ କରବାର ପଡ଼ବା କାଲିଠାନୁ। ଆଉ ମ୍ୟାଡ଼ାମଙ୍କର ତ ନାଇଟ୍ ଡ୍ୟୁଟି ଥିଲା, ନାଇଟ୍ରୁ ଫେର୍ ଇଭିନିଂ ପଡ଼ଲା, ସେ ଇଭିନିଂ ଡ୍ୟୁଟି ବାହାରି ଗଲେନ। ଆଉ ଦେଖ, ରେଡି ହେଲା। ଚଲୁନ୍, ଆଉ କାଣା କାଣା କାମ ଅଛି ଯେ ଦେଖମା, ଆଉ କେନ୍ତା କେନ୍ତା କରି କରାହଉଛେ, ତାପରେ ଘରଟା ସେଟଅପ୍ କେନ୍ତା କରି ହେଲା ଜିନିଷଟା ଦେଖମା। ବଢ଼ିଆ କରି ସେଟଅପ୍ କରିକି କ୍ଲିନ୍ କରବାର ଅଛି। ଆଉ ଆସବେ, ଘରର ଲୋକ ଫେରିକା ଆସବେ, ତ ଟିକେ ସଫାସୁତୁରା ଚାଲିଛେ, ଜଲ୍ଦି ଜଲ୍ଦି ରେଡି କରିକି। ତ ଚଲୁନ୍, କେନ୍ତା କାମ ଅଛି ଦେଖୁନ୍। ଡିଜେ ସାଉଣ୍ଡ ଲାଗିଗଲା, ତାପରେ ଷ୍ଟାର୍ଟ ହେବା କାମ। ଆଉ 10 ଦିନ ହେଲା ନାଇଁ ଗାଧବାର ତ, ତାକେ ଗୁଧା ହେଲା ଇହାଦେ। ପଲାସି, ଗୁଧାଲା ବେଲେ ପଲାସି ଦଉଛନ୍, ସେଥିରେ ଗନ୍ଧା ହେଇଛି ଟିକେ। ତ ଗୁଧାମା ଇହାଦେ ରକିକେ, ଆଉ ଦେଖବେ ଚଲୁନ୍ କେନ୍ତା ଗାଧୁଛି ରକି। ଦେଖୁନ୍, ଗାଧି ସାରଲା କେ ଥଣ୍ଡା ଥିନ୍ ଥୁରଥୁରି ଗଲା ଆଉ ଆସିକିରି ବସି ଦେଇଛେ ଏନେ। ହେନ୍ତା ହିଁ କରସି, ପୁରା ଥଣ୍ଡା ଥିନ୍ ଥରଥରେଇ ଯାସି, ଆସିକିରି ଏନେ ବସି ଦେସି। ଆଉ ଝାରଝୁରା ହେସି ଟିକେ ଶୁଖମି ବୋଲିକିରି। ଝାରି ହଉଛି ଦେଖୁନ୍, ପୁରା ଥୁରଥୁରି ହଉଛି ଥଣ୍ଡା ଥିନ୍। ଥଣ୍ଡା ଲାଗଲା। ସ୍ପିକ୍, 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 ବାହାରକେ ଚଲ, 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 କମ୍। ଚଲ, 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 ଦେଖ, ଦେଖ, ଦେଖ। Speak, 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 speak. Balcony ନ ଟିକେ ଦୌଡ଼ିଲା, ଶୁଖିଯିବା ବୋଇଲେ ବାଲକୋନି ଆନି ପକାଲି। ବାଲକୋନି ନ ଦୌଡ଼ୁଛେ ଏଇଟା। ଲାଇନ୍ ନାଇଁ ଆସବାର୍ ତେଲ୍, ତ ରକି ବାଲକୋନି ଆଡ଼େ ଅଛେ, ବୁଲୁଛେ, ଦେଖୁନ୍, ଶୁଖୁଛେ ଆରାମରେ। ତ ଲାଇନ୍ ନାଇଁ ଆସବାର୍ ତେଲ୍ ଡ୍ରିଲିଂ ଫିଲିଂ କାମ ତ ନାଇଁ ହୁଏ, ତ ମୁଇଁ ଭାବିଲି କି ହେଡ଼ଫୋନ୍ ଲଗା, ଡିଜେ ଟିକେ ହେଇଯାଉ। ତାର୍ ସାଙ୍ଗେ ଏଇଟା ଷ୍ଟୋରିଆର ଗୁଟେ ଚକୋଲେଟ୍ ସେକ୍, ଗୁଟେରେ ଗୁଟେ ଫ୍ରି ଥିଲା, ତ ଭାବିଲି କି ନେଇ ଆସେ, ଆନିଛେ ଚକୋଲେଟ୍ ସେକ୍, ଏନ୍ଜୟ କର୍ମା। ଆଉ ସେ ଲାଇନ୍ ଆସବାର୍ ତକ୍ ରକି ଶୁଖି ଯାଇଥିବା ନା, ଲାଇନ୍ ଆସିଗଲେ ଡ୍ରିଲିଂ ଫିଲିଂ ଷ୍ଟାର୍ଟ କର୍ମା, ତାପରେ ଫେରିକା ବାକି କାମ କର୍ମା। ଦେଖୁନ୍, ଯେ ଏତ୍କି ଛୋଟ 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 ହଉଥିଲା, ସେ ଶୁଖିଗଲାନ। ଦେଖୁନ୍, ଏଇଟା ବସିକିରି ଭିଉ ଦେଖୁଛେ, ଭିଉ। କିଏ ଆସୁଛନ୍, କିଏ ଯାଉଛନ୍, ଚୌଧୁରୀ ଦେଖବା ଯୁଗବା ପଡ଼ା। ଲାଇନ୍ ଆସିଗଲା, ଜଷ୍ଟ ଆସଲା, ବହୁତ ଟାଇମ୍ରେ ଆସିଲା। ଫଟାଫଟ ଷ୍ଟାର୍ଟ କରମା ଇହାଦେ ସବୁ। ଡ୍ରିଲ୍ ବିଟ୍ ଲଗାମା ଏଇଟା, ଫଟାକ ଫଟାକ ଷ୍ଟାର୍ଟ କରମା। ଯେତ୍କି ଜଲ୍ଦି ହଉଛି, ଜଲ୍ଦି ଜଲ୍ଦି ଷ୍ଟାର୍ଟ କରମା ଲାଗବା। ଡ୍ରିଲିଂ ଷ୍ଟାର୍ଟ ହେଇଗଲା ପୁରା ପ୍ରଫେସନାଲ୍ ଷ୍ଟାଇଲ୍ରେ। ଆଉ ଇହାଦେ ପହଲା କଟା ପିଟି ଦେବାର ଅଛେ, ତାପରେ ଆଗକେ ଆଗକେ ଫେର୍ ଦେଖମା କାଣା କାଣା ହଉଛେ ଯେ। ଏଟା ସ୍କ୍ରୁଟା ଟାଇଟ୍ କରିଦଉଛେ ମୁଇଁ, ସ୍କ୍ରୁଟା। ଗୁଟେ ଭାଗର୍ କାମ୍ ସରିଗଲା, ସବୁକେ ବାହାରେ ଯେତ୍କି ଥିଲା ସବୁକେ ଜଲ୍ଦି ଜଲ୍ଦି କରି ପ୍ୟାକିଂ କରିଦେମା। ଆଉ ଜାଗାକେ ଶୁଖେଇ ଦେମା, ନେକ୍ସଟ କାମ୍ ଲାଗି ଫେର୍ ରେଡ଼ି ହେବାର ଅଛେ। ଜଲ୍ଦି ଜଲ୍ଦି ତାକେ ଭରିଦେମା, ଚାଲୁନ୍। ଦେଖୁନ୍, ଏଟା ଆମର୍ ବେଡରୁମ୍। ଆଉ ଇହାଦେ ଟିକେ କପଡ଼ା ତାକେ ସଉଥି ଦେମା, ନିଟ୍ ଆଣ୍ଡ କ୍ଲିନ୍ ହେଇଯିବା। ତାପରେ ନୂଆ ପୋଛା ଆନିଛେ, ପୋଛା ମାରିଦେମା। ତାପରେ ଘରଟା କେନ୍ତା ଦେଖା ଯାଉଛି ଯେ ଆପଣଙ୍କୁ ଦେଖାମି। ଆଉ ଗୁଟେ ଦିନ କାଣା କର୍ମା, ଗୁଟେ ବ୍ଲଗ୍ଟେ ଆନବି, ଯେନ୍ ବ୍ଲଗ୍ରେ ଆମର୍ ଘରେ ଡିଜିଟାଲ ସେଟଅପ୍ ଉପରେ ଦେଖାବି, ଯେନ୍ତା ଆମର ଘରେ ଅଛେ, ଆଲେକ୍ସା ଅଛେ, ଇଏ ଅଛେ, ଅଟୋମେସନ, ସ୍ମାର୍ଟ ହୋମ୍ ଅଟୋମେସନ, ସେତାର ଉପରେ କାଣା କାଣା ଅଛେ, କେନ୍ତା ଜିନିଷ ହଉଛେ, ମାନେ ଯେତ୍କି ଆକ୍ସେସରି ଇକ୍ୱିପମେଣ୍ଟସ୍ ଯାହା ଅଛେ, ତାର ଫିଚର୍ସ କେନ୍ତା କରି ମଗେଇଥିଲୁ, କାଣା କରିଥିଲୁ, ସବୁ ବିଷୟରେ କହିବି। ତ ଏନ୍ତା ବ୍ଲଗ୍ ମାନକୁ ଆମର ଯୋଡ଼ି ହେଇଥୁନ୍। ତ ଚାଲୁ ଆଉ ଦେଖମା କେନ୍ତା କରି ସେଟିଂ କରାହଉଛି। ସବୁ କାମ ଫାଇନାଲି ସରିଗଲା। ଇହାଦେ ଖାଲି ରହେଲା ଡିନର ଲାଗି ପ୍ରିପାରେସନ୍ର। ତ ତାର ପୂର୍ବରୁ ଚାଲୁନ୍ ଦେଖିଦେମା କେନ୍ତା କେନ୍ତା ହେଇଛେ ଏ ଘରଟା ରେଡ଼ି। ହେନୁ ସଫା କରିଦେଲା, ସବୁ ପୁରା କ୍ଲିନ୍ ରଖି ହେନ ଥିଲା। ଦେଖୁନ୍, ପୁରା ନିଟ୍ ଆଣ୍ଡ କ୍ଲିନ୍ ହେଇଗଲା ସବୁ। ଏଇଟା ପୁଛା ପୁଛି ହେଇଗଲା। ଦେଖୁନ୍, ଚୌଧୁରୀ ଏଇଟା ଘର ଜଗୁଛେ। ଦେଖୁନ୍, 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 ଏଇଟା ପୁରା କ୍ଲିନ୍ ହେଇଗଲା। ର୍ୟାକ୍ ମାନେ ଖାଲି କରି ଦିଆହେଲା, ନୂଆ ବେଡରୁମ୍କେ ସିଫ୍ଟ କରି ଦିଆହେଲା। ଇଲେକ୍ଟ୍ରୋନିକ୍ ସାମାନ ସବୁ ଏନ ରଖାହେବା, ବାକିଟା ଏଟା ସବୁ ହେଇ ପ୍ରିପାରେସନ୍ କରି ଦିଆହେଲା। ଏନେ ଖାଲି ବେଡସିଟ୍ଟେ ପଡ଼ବାର ବାକି ରହେଲା, ଆଉ କିଛି ନାଇଁ ନା ଘରେ। ତ ଏଇ ଘରକେ ଆମେ ବନ୍ଦ କଲେ ବି ଚଲବା। ରକି, ଚଲ, ହଁ, କମ୍, ଚଲ, ବାହାରକେ ଚଲ, କମ୍, ହଁ, ହଁ, ଚଲ, ଲକ୍ କର୍ମା ହେଟା। ଏଟା ରକିର ଆଡ୍ଡା ଥିଲା, ସବୁବେଲେ ଖଟ୍ ତଲେ ଯାଇକରି ଶୋଉଥିଲା ହେନେ। ଇହାଦେ ନୂଆ ଆଡ୍ଡା ବନା ପଡ଼ା। ପୁରା କ୍ଲିନ୍ ହେଇଗଲା। ଦେଖୁନ୍, ଏଇ ଟ୍ରାଇପଡ୍ ଥିନ୍ ସୁଟିଂ ଚାଲିଥିଲା। ଭଗବାନଙ୍କର ଜାଗାନେ ପର୍ଦା ଲାଗିଗଲା। ସାମ୍ନାନୁ ଦେଖୁଛନ୍, ସାମ୍ନାନୁ ଆସୁନ୍ ସାର୍, ଭଗବାନ ଦିଶୁଥିଲେ। ଇହାଦେ ଭଗବାନଙ୍କ ପର୍ଦା ଲାଗିଗଲା। ଇନ ବି ପୁରା ସଫା ହେଇଗଲା। ଦେଖୁନ୍, ନୂଆ ଚେୟାର ଦୁଇଟା କେନ୍ତା ମସ୍ତ ପଡ଼ିଛେ। କପଡ଼ା ଲତା ବି ବୁତରା ହେଇଗଲା। ଇ ଏରିଆ ପୁରା କ୍ଲିନ୍, ପୁରା ସଫା ସବୁ କରିଦିଆ ହେଲା। କିଚେନ୍ ଧୁଇ ଦିଆ ହେଇଛେ, କିଛି ନାଇଁ, ହେନ ପ୍ରିପାରେସନ୍ ହେବା ଇହାଦେ। ଡିନର ଲାଗି ପ୍ରିପାରେସନ୍ ହେବା। ଡିନର ଦେଖମା କାଣା ପ୍ରିପାରେସନ୍ କର୍ମା ଯେ। ଆଉ କେତେ, 2:30 ବଜେନୁ 4 ଘଣ୍ଟା ପାଖାପାଖି ହେଇଗଲା ଏଇଟା ଟୋଟାଲ୍ କାମ। ଆଉ ଦେଖୁନ୍, ଯେନ୍ ଡ୍ରିଲ୍ କରିଥିଲି ଯେ ବୁଦ୍ଧ ଭଗବାନ ଇନ ତାଙ୍କୁ ରଖା ହେଲା। ଏ ତ ରୁମ୍ ଭିତରେ। ଆଉ ମୋବାଇଲ ତ ଇମ୍ପୋର୍ଟାଣ୍ଟ ହେ, ତାର ଚାର୍ଜିଂ କନେକ୍ସନ୍ ଲାଗି ଇନୁ ଆସିଛେ। ଇନୁ ଆସିକରି ତାର ପରେ ଏ ଭିତରେ ଆସି କନେକ୍ସନ୍ ହେଇଛେ। ଦେଖୁନ୍, ଏଟା ଗୋଟେ ବଢ଼ିଆ ଫେସିଲିଟି ହେଲା ମତେ। ମୁଇଁ ସବୁବେଲେ ଲ୍ୟାପଟପ୍ରେ କାମ କରିଥିସି, ତ ଗୋଟେ ଟେବୁଲ୍ ଟାଇପ୍ର ହେଇଗଲା, ଲ୍ୟାପଟପ୍ର ହେଲା, ଆରାମରେ 6.5 ବାଇ 6ର ଖଟ୍ ଅଛେ, ଆରାମରେ ବସ, ନିଜର କାମ ନିଜେ କର। ମୁଚରାରେ ବସିଗଲା। ଇ ରାଜା, ଇ ରାଜା, ଆମେ ଯେତ୍କି ଏନେ ରହୁଁ, ଇ ତାର ବେଶୀ କରି ରାଜ ହେ। ଗାଧଲୁ ପରେ ଆଜି, ଫେର୍ ଖୁଜି ହଉଛୁ ସଲା। କପଡ଼ା ହାତେ ସବୁ ଚୋତିଗଲା। ଇନ ସବୁ ସେଟିଂ କରିଦେଇଛେ ଆଜି। ଦେଖୁନ୍, ମୁଇଁ ତାହାକୁ ଗୋଟେ ଗିଫ୍ଟ ଦେଇଥିଲି। ହେଇଗଲାନ 4 ବରଷ ପାଖାପାଖି। ଏଟା ଅଛି ଟେଡ଼ିଟା, ପାଖାପାଖି 5 ଫୁଟର ଟେଡ଼ିଟା। ବରଗଡ଼ ନେ କେନା ହେଇଥିଲା ଏଟା। ତାକୁ ରାଧାକୃଷ୍ଣ ଭଗବାନଙ୍କର ଫଟୋ ତାର ପାଖରେ ରଖା ହେଇଛେ। ତ ମୋଟା କମ୍ବଲଟେ, ୱାସିଂ ମେସିନ୍ ଅଛି, ଲଗାମା, ନି ଲଗାବାର ଥିଲେ ଏଟା ଲଗାମା ଗୋଟେ ଦିନ ଫ୍ରି ଦେଖିକରି। ଏଟା ସବୁ ସଜିଗଲା ଆଉ କାଣା। ତ ଓଭରଅଲ୍ କହବାର୍ କି ଗଲେ, ଦେଖୁନ୍ କେନ୍ତା ମସ୍ତ ହେଇଗଲା ଲୁକ୍ଟା ଯେ, ପୁରା ମସ୍ତ ରେଡ଼ି ହେଇଗଲା ବେଡରୁମ୍ଟା, ମସ୍ତ ପୁରା ରେଡ଼ି ହେଇଗଲା। ଏନେ ଏସିଟା ଲାଗିଛେ, ଖରା ମାସେ ତାର ପ୍ରିପାରେସନ୍ କର୍ମା। ତାହାକେ ଥଣ୍ଡା ଲାଗୁଛେ, ଆସିକରି ହେନ୍ତା କରି ବସି ଦଉଛେ ଏନ। ଦେଖୁନ୍, ଟିକେ ଗୁରା ଦିଶୁଛେ, ବଢ଼ିଆ ଦିଶୁଛେ। ସାମ୍ପୁ ଫାମ୍ପୁ ଦିନ ଗାଧଲା ପରେ ଟିକେ କେନ୍ତା ବଢ଼ିଆ ଦିଶୁଛେ। ଦେଖୁଛେ, ନି କେରେ ରକି? କାଣା କହୁଛୁ? ଗୁରା ଦିଶୁଛେ ତ? ହେଁ? ତୋର୍ ଗୁଦୁଲ ଗୁଦୁଲ ଗାଲ, ଗୁଦୁଲ ଗୁଦୁଲ ଗାଲ। ତ ଓଭରଅଲ୍ ଦେଖଲେ କେନ୍ତା କାଣା ଅଛେ, ଦେଖୁନ୍, ଏଟା ଫୁଲ୍ ମାନେ ସଜା ହେଇଛେ, ବହୁତ ବଢ଼ିଆ ସଜା ହେଇଛେ। ତ ଦେଖୁନ୍, ରାଉଣ୍ଡ ଅପ୍ଟେ କରିଦଉଁ, ପୁରା ବଢ଼ିଆ ସବୁଆଡ଼େ ନିଟ୍ ଆଣ୍ଡ କ୍ଲିନ୍, ପୁରା ସଜେଇ ଦିଆ ହେଲା, ପୁରା ସଫା ସୁତରା କରିକରି। ଇହାଦେ ଡିନର୍ ଲାଗି ପ୍ରିପାରେସନ୍ କର୍ମା। ଆଉ ଡିନର୍ ପରେ ଆଜି ଗୁଟେ ଫେର୍ ମୁଭିଟେ ହେବା। କାଣା ମୁଭି ଦେଖମା, ପ୍ଲାନିଂ କର୍ମା। ପୁଷ୍ପା ମୁଭି ଆସିଛେ ଅଲ୍ଲୁ ଅର୍ଜୁନର, ବହୁତ ବଢ଼ିଆ ଲାଗୁଛେ, ମୁଇଁ ଦେଖି ସାରିଲିନ। ଏଟା 2 ଦିନ ଭିତରେ ପୁଷ୍ପା, Hitman and Bodyguard part 1, part 2, Shock Wave part 1, part 2। ମୁଭିର ମୁଇଁ ବହୁତ ବଡ଼ ଫ୍ୟାନ୍ ହେ। ତ ଘରେ ଯେତେବେଲେ ଫ୍ରି ଥିସି, ମୁଇଁ ମୁଭି ସବୁବେଲେ ଦେଖୁଥିସି ନ। ଲ୍ୟାପଟପ୍ ତ ଅଛେ, ଆରାମରେ ହାଇ ସ୍ପିଡ୍ ଇଣ୍ଟରନେଟ୍ ବି ଲଗା ହେଇଛେ। 60 Mbps ଦୌଡ଼ିସି। ତ ମୁଭିଟା ଅପଲୋଡ଼ କଲା ଟାଇମ୍ ନି ଲାଗେ। ନେଟଫ୍ଲିକ୍ସ, ଆମାଜନ୍ ପ୍ରାଇମ୍ ବି ଅଛେ, ଆମେ ଦେଖୁନ୍। ଆଉ ସବୁ ଠିକ୍ ଠାକ୍। ଦେଖୁନ୍, ଚାଲୁନ୍ ଡିନର୍ କାଣା କର୍ମା, କାମ ଏତ୍କି କଲା ପରେ ଭୋକ୍ ତ ଲାଗ୍ବା। ଆଉ ସେ ତ ଡ୍ୟୁଟି ଯାଇଛନ୍। ଆଉ ଆପଣମାନେ ଜାନିଛନ୍ ତ ପାରାମେଡ଼ିକାଲର ଡ୍ୟୁଟି କେତେ ବହୁତ ଟେନସନ୍ ଡ୍ୟୁଟିଟା ଏ। ସେଥିର୍ଲାଗି ତ ମୁଇଁ ଆପଣମାନଙ୍କୁ ରିକ୍ୱେଷ୍ଟ କରସି କି ଦେଖୁନ୍, ଆମେ ପେସେଣ୍ଟ ମାନକର୍ ଲାଇଫ୍ ବଚଉଛୁଁ, ହେତ୍କି ପରିଶ୍ରମ କରୁଛୁଁ, ଇନଫେକ୍ସନ୍ ଇଟା ମାନକୁ ନି ଡରିକରି ଆମେ ହସ୍ପିଟାଲରେ ଡ୍ୟୁଟି କରୁଛୁଁ। ତାର୍ ବାହାରେ ଆପଣମାନଙ୍କୁ ଏଣ୍ଟରଟେନ୍ କରବାର୍ ଲାଗି ଆମେ ଡେଲି ବ୍ଲଗ୍ ଆନୁଛୁଁ। ଆପଣମାନେ ଖୁସ୍ ହେବେ, ନୂଆ ନୂଆ ଜାଗା ଦେଖିପାରବେ, ନୂଆ ନୂଆ ଆଇଟମ୍ ଦେଖିପାରବେ, ଆମର୍ ରିଅଲ୍ ଲାଇଫ୍ ବିଷୟରେ ଜାନିପାରବେ ବୋଲିକରି ଆମେ ଆପଣଙ୍କର ମାନଙ୍କର୍ ଲାଗି ବ୍ଲଗ୍ ବନଉଛୁଁ। ତ ସବସ୍କ୍ରାଇବ୍ କଲେ କାଣା ଲାଗ୍ସି? ଖୁସ୍ ଲାଗ୍ସି କି ଯା ହଉ, ଆମର୍ ଲୋକ୍ ପାଖକେ ଆମର୍ ପହଞ୍ଚି ପାରୁଛେ, ଲୋକ୍ ଖୁସ୍ ହେଇପାରୁଛନ୍, ସେଟା ଗୁଟେ ଖୁସ୍ ମାନେ ଲାଗ୍ସି। ଆଉ ସେଥିର୍ଲାଗି ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, କମେଣ୍ଟ କରବାର୍ ନାଇଁ ଭୁଲବେ, ଯଦି ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ କରବାର୍ ନାଇଁ ଭୁଲବେ। ଆଉ କାଣା କହେମି, ଚାଲୁନ୍ ଡିନର୍ ଲାଗି ପ୍ରିପାରେସନ୍ କର୍ମା। ଦୁକାନକେ ଯିମା ଆଉ କିଛିଟା କିନି ଆନିକିରି ଆମର୍ ଡିନର୍ ଲାଗି ପ୍ରିପାରେସନ୍ ଷ୍ଟାର୍ଟ କର୍ମା। ଫେର୍ ଡିନର୍ ଲାଗି ସବୁ ସାରିକିରି ଫେର୍ ରେଷ୍ଟ କରବାର୍ ଅଛେ, ଫିଲ୍ମ ଦେଖବାର୍ ଅଛେ ନେକ୍ସଟ ଶୋ। ତ ଦେଖୁନ୍, ବେଡ୍ରେ ଲାପଟପ୍ ପୁରା ରେଡ଼ି ଅଛେ, ଅଧା ଫିଲ୍ମ ଚାଲିଛେ, ଗୋଟେ ତେଲୁଗୁ ଫିଲ୍ମଟେ ଧନୁଷର ଚାଲିଥିଲା, ଏଟା ଅଟକେଇ ଦେଇଛେ କାମ ଧାମ ଲାଗି। ଆଉ ଚାଲୁନ୍, ଫେର୍ ଆଗକେ ବଢ଼ମା। ରୁଟି କି ବେଲବାର୍ ଲାଗି କଦରା ଲାଗୁଛେ, ତ ଭାତ, ଡାଲ, ପନିର ସବଜି ଆଉ ପାପଡ଼ ଫାପଡ଼ର ପ୍ଲାନିଂ କର୍ମା। ଦେଖୁନ୍, ସାମନେ ଗୋଟେ ଲାଇଟ୍ଟେ ଜଲୁଛେ, ବଢ଼ିଆ ଅଛେ ଟେବୁଲ୍ ଲ୍ୟାମ୍ପ ମାନ। କାଣା ଏଟା କହେବି, ଯେତେବେଲେ ଗ୍ୟାଜେଟ୍, ହୋମ୍ ଗ୍ୟାଜେଟ୍ର ସବୁର ଗୋଟେ ଅଲଗା ସ୍ପେଶାଲ ବ୍ଲଗ୍ ଆନମି, ସେତେବେଲେ କହେବି ଏଟା କାଣା ଏ, କାଏଁ କାମ ଦେସି। ହଉ, ତ ଚାଲୁନ୍, ପନିର ଟିକେ ଧରିକିରି ପଲେଇ ଆସ୍ମା। ଦେଖୁନ୍, ରକିବ୍ ବି ମୁଇଁ ବି ଯିମି ବଏଲାନ, ବାହାରି ଗଲା ଘର ଭିତରୁ, ତ ତାକେ ସାଙ୍ଗେ ନେଇକିରି ଯିବି ଇହାଦେ। ଚଲ୍, ଚଲ୍, ଯିମା, ଯିମା, ଚଲ୍, ଯିମା, ଚଲ୍। ବାହାରକେ ବାହାରି ଗଲା, ତାର ନାଟକ ଶୁରୁ ହେଇଯାଛେ। ଏଇ, କାଇଁ ଯାଉଛୁ? କମ୍, କମ୍। ଗାଡ଼ି ଷ୍ଟାର୍ଟ କର୍ମା। ଚଲ୍, ସିଟ୍। କମ୍, ସିଟ୍। ଚଲ୍, ବସ୍। ବାହାରମା, ଚଲ୍। ଗାଡ଼ି ଚାଲଲା, ରକି ବସିଛେ ଏଟା। ତ ଚାଲଲୁ ଆମେ ଏଟା ପନିର ଘିନି। ବେଶୀ ନାଇଁ, 1 କିଲୋମିଟର, ହାଫ୍ କିଲୋମିଟର, ଜମା 1 କିଲୋମିଟର ଖଣ୍ଡେ ଯିବା ଲାଗ୍ସି। ବହୁତ ଥଣ୍ଡା ପଡୁଛେ, 7 ଡିଗ୍ରୀ ହେଇଯାଉଛେ ଏନେ। ଏତ୍କି ଥଣ୍ଡା ଦିନ ସବୁ କରବାରଟା ମୁସ୍କିଲ ହେ। ବସିକିରି ଦେଖୁଥିସି ହେନ୍ତା ହେ। ଓହ ମାଇ ଗଡ୍, ହମ୍ପସ୍ ଆସଲା, ହମ୍ପସ୍। ନଜାରା ବଢ଼ିଆ ଅଛେ ଗଲିର, ଥଣ୍ଡା ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ତ ଚାଲ। ଦେଖୁନ୍, ଦୁକାନକେ ପହଞ୍ଚି ଗଲୁ ଆମେ। ଏଟା ରକିକେ ହେନ ସିଟ୍ ନା ସିଟ୍ ବୋଲଛେ, ବସଛେ। ରକି, ସିଟ୍, ଚୁପଚାପ ଥା, ଆସୁଛେ ମୁଇଁ, ଅଟକ। ତ ମୁଇଁ ପନିର ଘିନି ଯାଉଛେ, ଚାଲୁନ୍। ରକି କେନ୍ତା ବସିଛେ ଯେ, ଚୁପଚାପ ବସିଛେ, ସୁନା ଛୁଆ ମେତନ୍। ପନିର ମସଲା ଗୁଟେ ବି ଦେବେ, ପାଞ୍ଚ ବାଲା ଦେବେ। ଗୁଟେ, ଗୁଟେ। ତ ବସିଛେ। ଦେଖୁନ୍, ରାସ୍ତାର ଭିଉ କେନ୍ତା ବଢ଼ିଆ ଅଛେ, ବଢ଼ିଆ ଅଛେ, ବହୁତ ବଢ଼ିଆ ଡିଜାଇନ ସେ ଅଛେ ସବୁ। ପ୍ରିପାରେସନ୍ ଷ୍ଟାର୍ଟ ହେଇଗଲାନ। ଆଉ ପହେଲା ଭାତ ବସେଇ ଦିଆ ହେଇଛେ। ଆଉ ପାଏନ୍ ଗରମ୍ ଟିକେ ହେଇଗଲା, ତାକେ ପନିର୍କେ ଧୁଇଦେମା। ପନିର୍କେ ଧୁଇଦେଲେ ଏଟା କାଣା ହେସି, ମଇଲା ଯେତ୍କି ଥିବା ସବୁ ବାହାରି ଯାଏସି ଆଉ ପନିର୍ଟା ସଫ୍ଟ ହେଇଯାଏସି। ତାପରେ ପନିର୍ରେ ସବୁ ମସଲା ଫସଲା ରେଡ଼ି କରିକିରି ତାପରେ ପନିର୍କେ ଫ୍ରାଏ କରିଦେମା ଆଉ ପନିର୍ ବନାମା। ଏଟା ଟିକେ ପିଆଜ ପୁଜି କଟାକୁଟି ଚାଲିଛେ। ପନିର୍ କାଟିଦେଲେ ସେ ଭାତର୍ ହିସାବେ ରଖିଲା, କିଛି ରଖିଲା ବୋଲେ ଛୋଟ୍ ଛୋଟ୍ ପିସ୍ କରି ଦିଆହେଲା। ଆଉ ଡାଲ୍ ସିଟି ମାରଲେ ଉତରେଇ ଦେମା ଡାଲ୍କେ। ଆଉ ପନିର କଟିଂ ତ ଚାଲିଛେ, ପନିର କଟିଂ ରେଡ଼ି ହେଇଗଲା। ମସଲା ମସଲି ଏକା ସାଙ୍ଗେ ପିସେଇ ଦେମା, ସବୁ କାମ ସାରିଦେମା। ଓ ପନିର ସବଜି ତାପରେ ରେଡ଼ି। ଦେଖୁନ୍, ଚାଉଲକେ ଟିକେ ଧୁଇ ଦେଇକିରି ଏହା ଚାଉଲକେ ଲଗେଇଦେଲି। ଇହାଦେ ପାପଡ଼ ଗରମ ହେଲା ପରେ ପାପଡ଼ କିଛିଟା ଫ୍ରାଏ କରିଦେମା ପହେଲା, ନାଇଁ ହେଲେ ସେ ପନିର ତେଲ ମେତାଲ ଲାଗ୍ବା। ତାପରେ ପନିର ପଡ଼ିଗଲା, ଏଟା ଲାଲ ଲାଲ ଫ୍ରାଏ ହେଇଯିବା ଇହାଦେ ପନିରଟା। ତାପରେ ସାଙ୍ଗେ ସାଙ୍ଗେ ତାହାକେ ଉତରେଇ ଦେମା। ଏଟା କରେଇରେ ବସିଗଲା, ମସଲା କଷବା ଲାଗି ଷ୍ଟାର୍ଟ ହେଇଗଲା। ମସଲା କଷଲା ପରେ ସବୁ ପାଉଡ଼ର ମାନକୁ ଗୁଣ୍ଡ ଦେଇକରି ଚନା ଟିକେ ଦେଇଦେଲି। ଚନା ଟିକେ ମଟର ପନିର ଟାଇପ୍ର ହେଇଯିବା ବୋଲିକି ପନିର ବସେଇଦେଲି। ତାପରେ ଦେଖୁନ୍, ପନିର ରେଡ଼ି ହେଇ ଆସଲାନ। ଆଉ ଡାଲ ଖାଲି ଗୁଟେ ସିଟି ମାରଲେ ହେଇଯିବା। ଟିକେ ଚିନି ସିଝିତେ, ଭାତ ବି ରେଡ଼ି, ରାତିର ଖାନା ବି ରେଡ଼ି, ସବୁ ରେଡ଼ି। ଆସଲେ ମ୍ୟାଡ଼ାମ୍, ଖାଲି ଖାଇବାର ଅଛି। ଚଲୁନ୍। ଡ୍ୟୁଟିନୁ ନେବାର୍ ଲାଗି ଯୋନ୍ ଯୋନ୍ ସୁରପଲ୍ଲା ପାନ୍ ଗୁଟେ ତ ନେଇଯାଉଁ, ପାନ୍ ଟିକେ ଭଲ୍ ଲାଗ୍ସି, ପାନ୍ଟା ଟେଷ୍ଟି ଲାଗ୍ସି। ମୋର୍ ପାନ୍ ମୋର୍ ଫେଭରେଟ୍ ଏ, ତାହାକର୍ ବି ଫେଭରେଟ୍ ଏ। ତ ପାନ୍ ଦୁଇଟା ବନେଇ କହିଛେ, ମିଠା ପାନ୍, ଆଉ ତାପରେ ଯିମା। ତ ଦେଖୁନ୍, ଆସିଗଲୁ, ଖାନା ପିନା ଷ୍ଟାର୍ଟ ହେଲାନେ। ପାପଡ଼, ଭାତ, ଡାଲ ଆଉ ପନିର ତରକାରୀ। ବହୁତ ଥଣ୍ଡା ପଡ଼ିଛେ, ଏକ୍ସେସ୍ ଥଣ୍ଡା। ଏଟା ରୁମ୍ ହିଟରଟା ଲଗା ହେଇଛେ ହେଥିଲାଗି। ତ ଚାଲୁନ୍, ଖାନା ପିନା ସରଲା, ଇହାଦେ ରେଷ୍ଟ କର୍ମା। ତ ଆଜି ବ୍ଲଗ୍ଟା କେନ୍ତା ଲାଗଲା, କମେଣ୍ଟ କରିକି ସିଓର ଜନାବେ। ଆଉ ଆଜିର୍ ଲାଗି ଏତ୍କି। ଗୁଡ୍ ନାଇଟ୍, ଜୟ ମା ସମଲେଇ, ବାଏ ବାଏ।